ଶିଆଲି ନାଲି। ଛୋଟ୍ଟେ ଗାଁ ହେଲେ ବି ବହୁତ ସୁନ୍ଦର। ଇ ଗାଁ ତିନ୍ ଅଛନ୍ ତିନିଟା ସାଙ୍ଗ, ଗୁଟକର୍ ନାଁ ରାଜେଶ, ରୋଶନ ଆଉ ବୁଲୁ। ଆସୁନ୍ ଦେଖମା ତାକର୍ କାହାଣୀ। ଗାଡ଼ି ସଂଖ୍ୟା 125004, ବାଙ୍ଗାଲୋର cantonment Humsafar superfast express platform number 6 पर आ रही है। Your attention please. Train number 12504, Bangalore Cantonment Humsafar Superfast Express is just arriving on platform number 6. ଯାତ୍ରୀମାନେ ଦୟାକରି ଧ୍ୟାନ ଦିଅନ୍ତୁ, ଗାଡ଼ି ସଂଖ୍ୟା 125004, ବାଙ୍ଗାଲୋର cantonment Humsafar superfast express 6 number ପ୍ଲାଟଫର୍ମରେ କିଛି ସମୟ ମଧ୍ୟରେ ପହଞ୍ଚିବ। ଯାତ୍ରୀମାନେ, ଗାଡ଼ି ସଂଖ୍ୟା 125004, ବାଙ୍ଗାଲୋର cantonment. ଶନି ମେଲା କରବାର ଅଛେ, ଭଲ୍ କଦଳୀ ଦରିଆ ନେଇ ଯାଅ ତ। ରାଜେଶ? ହଁ ଭାଇ। କାଇଁ ବୋଇଲେ? କଦଳୀ ଜରି ନେଇ ଘିନି ଯାଇଥିଲି ଶନି ମେଲା କରବାର ଲାଗି। ଆର୍ କାଣା, ସବୁ ଭଲ୍? ହଁ, ଭଲ୍ ଭାଇ। କେତେ ଜାନ୍ ତ ପହଞ୍ଚି যাব? ହଁ। ସୋର୍ କରୁଛୁ ବୁଲୁ, ଇ ନିମ୍ ଗଛେ ନିମ୍ ଫୁଲ୍ ତୁଲିକରି ତୋର୍ ହାତ୍ ଭାଙ୍ଗିଥିଲା, ଯେତେବେଲେ ଆମେ ଛୁଆ ଛୁଆ ଥିଲା। ସେ କଥା ମାନେ ଆର୍ କେନୁ ମୁଇଁ ପାସରି ପାରମି କହ ତ? ତୁଇ ତ ତାର୍ ପଛେ ଟାଉନ୍‌କେ ପଲେଇ ଗଲୁ ବୋ। ଏ କାର୍ ଘର୍ ବୋ? ଇଟା ଅର୍ଜୁନ ବୋ। ଦେଖ ତ, ମାଟିର୍ ଘର୍ ଥିଲା, ସବୁ ଇହାଦେ ସବୁ ପକା ବନେଇ ନେଲେ ଯେ। ଇହାଦେ ଗାଁ ନୁ ଆର୍ କାହାରଟା ମାଟି ନେନ ବୋ, ସବେ ପକା ବନେଇ ନେଲେ ନ। ଯ। ସୋର୍ କରୁଛୁ ବୁଲୁ, ଆମେ ତିନି ସାଙ୍ଗ ବସିକରି ମିଲନର୍ ଦୁକାନ ତି ଚକୋଲେଟ୍, ବିସ୍କୁଟ, ମିକ୍ସଚର ଖାଉଥିଲା। ଆରେ, ହେ ଜିନିଷ୍ ମାନେ କେନ୍ତି କରି ମୁଇଁ ପାସରିମି ବୋ? ଯୋ ତ, ବଡ଼ା ମତେ ନୁରା ଲାଗୁଥିଲା ବୋ, ସେ ଛୋଟ୍ ବେଲର୍ ଚକୋଲେଟ୍, ସେ ଛୋଟ୍ ବେଲର୍ ସେ କୁରକୁରି, ଯୋ ତ ଖାଇଥିମା। ଯୋ, ଯୋ, ସେ ମିଲନର୍ ଦୁକାନ ଟିକେ ବୁଲି ଆମା ଯୋ। ଚାଲ୍। ମୁଇଁ ଆଡ଼କେ ଯିବୁ କି? ପିଲା, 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 ଇହାଦେ ଆଉଛନ୍ ପିଲା। ହେନ୍ତା କି? ଆନ୍ ପିଲା, ଚକୋଲେଟ୍ ଯୋଡ଼େ ଦେ। ଚକୋଲେଟ୍? ଜଲ୍ଦି ନା। ବୁଝଲୁ କାଁ ବୁଲୁ? ଏନ୍ତା ଆମେ ତିନି ସାଙ୍ଗ ମିଶିକରି ଚକୋଲେଟ୍ ଖାଉଥିଲା ମିଲନର୍ ଦୁକାନେ ଛୁଆ ବେଲେ। ଦେଖ ତ କେତେ ବଢ଼ିଆ ଲାଗୁଥିଲା ସେଟା। ରୋଶନ, ତୁଇ ଆର୍ ମୁଇଁ। ରୋଶନ ଇହାଦେ କାଁ କହୁଛେ ବୋ? କାଣା କହେମି ରେ ଭାଇ ସେ ରୋଶନର୍ କଥା? କହୁଛେଁ, ଶୁନ୍ ଇହାଦେ। ରୋଶନ? ଅବୋ ଏ ରୋଶନ! ଏ ତ ତୁଇ ଇଣ୍ଟରଭ୍ୟୁ ଦେଇ ଯିବୁ ଆର୍ ମୁଇଁ ତୋତେ ଡାକି ଆଉଛେଁ ଯେ। ଚାଲ୍, କେତନି ଲେଟ୍ କରସୁ ବୋ ତୁଇ? ଚାଲ୍, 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 ତୋତେ ଡାକିବି, ଚାଲ୍। ତୋତେ ଛାଡ଼ିକି ଆଇଲେ ଫେର୍ ମୋର୍ ଶାଲିର୍ ବିହାଘର୍ ଗଲେ ଯା। ଚାଲ୍। ଇଆଡ଼େ ଆମର୍ ବାବୁର୍ ମା ଡାକି ଦିବା ମତେ। ଚାଲ୍, ଜଲଦି ବସ୍। Next. May I come in, sir? Come. ନମସ୍କାର। କଂଗ୍ରାଚୁଲେସନ୍, ତମେ ସିଲେକ୍ସନ୍ ହେଇଯାଇଛ। ତମର ଅଫର ଲେଟରଟା ଆମେ ଇସ୍ୟୁ କରିଦଉଛୁ, ବାକି ଯାହା ଫର୍ମାଲିଟିଜ୍ ଅଛେ, ସେଟା କମ୍ପ୍ଲିଟ୍ କଲା ପରେ ତମର ଆପଏଣ୍ଟମେଣ୍ଟଟା କନଫର୍ମ ହେଇଯିବ। ଆଉ ତମକୁ ଗୁଟେ ରେଫରେନ୍ସ ନମ୍ବର ଦଉଛୁ ଏବେ, ସେ ରେଫରେନ୍ସ ନମ୍ବର ତମର ଆଗକେ କାମରେ ଆସବ। ବେଲେ ତୁମର ତ ସବୁ ଠିକ୍ ଅଛେ। ଆଜ୍ଞା। ହେଁ? ବେଲେ ଖର୍ଚ୍ଚା ଫର୍ଚା ଟିକେ ଦେଖି ଦବ ବେଲେ ଗୁଟେ। ଆଜ୍ଞା, ମୋର୍ ଡକୁମେଣ୍ଟସ୍ ପତ୍ର ତ ସବୁ ଠିକ୍ ଅଛେ, ମୋର୍ କ୍ୱାଲିଫିକେସନ୍ ବି ସବୁ ଠିକ୍ ଅଛେ, ଆର୍ ଫେନ୍ ଖର୍ଚ୍ଚା ଫର୍ଚା ବୁଝୁଛନ୍ ଆଜ୍ଞା। ଏନ୍ତା କ୍ୱାଲିଫିକେସନ୍ ବହୁତଟେ ଗଲେନ ବାବୁ। ଦେଖ, ତୁମରଟା ଟିକେ ଭଲ୍ ଅଛେ, ଦେଖୁଛୁ ଟିକେ କହୁଛୁ। ଆର୍ ଯଦି ଖର୍ଚ୍ଚା ଫର୍ଚା ନାଇଁ ଦବ ତ ଜାନି ସରକାରୀ ଚାକିରି ମିଲବାଟା ବହୁତ କଷ୍ଟ, ତୁମେ ତ ଜାନିଛ। ଯେ କେତେ କେତେ ବୋଲୁଛନ୍ ଯେ ଖର୍ଚ୍ଚା ଫର୍ଚା? ଟଙ୍କା 50-60 ହଜାର ନାଇଁ ହେଲେ ଜାନି ସରକାରୀ ଚାକିରି ମିଲବା? ତୁମର ଟ୍ୟାଲେଣ୍ଟକେ ଦେଖିକରି କହୁଛୁ, ବାକି ବହୁତ କ୍ୱାଲିଫିକେସନର ପିଲାମାନେ ଅଛନ୍, ବହୁତ ରିଜ୍ୟୁମ୍ ବି ଆମର ପାଖେ ପଡ଼ିଛି। ଦେଖ, ଜାନି ସରକାରୀ ଚାକିରି ବଲବାଟା ବହୁତ ବଡ଼ ଜିନିଷ୍ ଏ। ଟଙ୍କା 10-15 ହଜାର କେନ ମିଲୁଛେ? ତୁମେ ସେ ବଜାରକେ ଆସିକି ତୁନ୍ ଶାଗ୍ ମୁଲାଲା ବି କରୁଛ। ଟଙ୍କା 50-60 ହଜାର ହେବା ତ କହ, ନେଲ ଯ। ଦେଖୁନ୍ ଟିକେ ଆଜ୍ଞା, କମ୍ କରୁନ୍। କମ୍ ବୋଇଲେ ତୁମେ ଦେଖ, ଜାନି କେତେ କେତେ ସରକାରୀ ଚାକିରି କାଣା କାଣା ବହୁତ ଚାକିରି ମାନେ ମିଲୁଛେ, ପଇସା ଲାଇନ୍ ହେଲେ କିଏ କାଣା କରୁଛେ? ତୁମେ ଟଙ୍କା 50-60 ହଜାର ଦେବ ତ ଦ, ନେଲ ଯ। ଟଙ୍କା 50-60 ହଜାର ଦେଇ ନାଇଁ ପାର ନା, ସରକାରୀ ଚାକିରି କରି ଯାଉଛନ୍, କେନ୍ କେନ୍ ଆଡ଼ୁ ଥିସନ୍ ଯେ। ଲାଗो ରୁବାବ ଦେଖ ତ। ଏ ଶୁନ୍ ତ, ଶୁନ୍ ତ, ଇଣ୍ଟରଭ୍ୟୁ ଦେବାର୍ ଲାଗି ଯାଇଥିଲୁ, କାଁ ହେଲା? ଛାଡ଼, ମୁଁ କାଣା କହେମି, ସେନୁ ନାଇଁ ମାଗଲେ। କହିବ? ଗରିବ ଦୁଖୀ ଲୋକ୍ ଜାନୁଛୁ ତ। ନାଇଁ ହେଲା? ନାଇଁ ହେଲା ଭାଇ, ସେନୁ ନାଇଁ ମାଗଲେ। ଆଉ 50-60 ହଜାର ମାଗଲେ। 60 ହଜାର ମାଗଲେ? ହଁ। ଓ, ଯା ରେ ଭାଇ, କାଁ କରବା? ମୋର୍ ଆଖିର୍ ଲହ ବାହାରି ଗଲା ବୋ। ଯୋ, ଚାଲ୍ ଯିମା, ଚାଲ୍, ଚାଲ୍, ଯୋ, ସେ ରୋଶନ ନିକେ ଯିମା, ଯୋ। ରୋଶନ, ଆରେ, ବା, ବୁଲୁ, କେତେବେଲେ ଆଇଲୁ ସିନେ ଭାଇ? ଇହାଦେ ପହଞ୍ଚିଲି ବୋ। ହଁ, ବସ, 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 ଖଟା ବସ। ବସ। ସୌରଭ, ଚାହା ଟିକେ ଯା ତ ଆନବୁ ଯା। ଏ ବାବୁ, ଏ ବାବୁ, ବାବୁ। ଏ ଭାଇ। ଚା, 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 ଚା। ଇହା ପିଇ କରି ଆଇଯ, ଆଇଯ। ଏ, ମୁଇଁ ଆନ୍ନା ବସେନ ବୋ, ମୁଇଁ ଯାସି। ସିଆଡ଼େ ଆମର ସେ ଛୁଆର ମା ଫେର୍ ଟାକିଥିବା। କେତନି ବେଲୁ ବାହାରଲିନ ଘରୁ? ଓ, ଇହାଦେ ଆଇଛୁ ଟି, ବସ୍। ବସ୍, ବସ୍, ଟିକେ ହେଲା, ବସ୍, ବସ୍। ମୋର୍ କେତନି କାମ, ତମେ କଥା ହଉଥ, ମୁଇଁ ଟିକେ ଯାସି। ହଁ, ଯା, ଯା। ଯାସି, ସକାଲ ଭେଟ ପଡ଼ମା ନ। ହଁ, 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 ହଁ। ହେ, ସବୁଦିନ ହେନ୍ତାଟା ବୋ। ଖାଲି ଆଇଲେ ଜିମି, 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 ଜିମି ହେସି। କେତେବେଲେ ଗଲା, ଘେ ଅଟକିକରି କଥାବାର୍ତ୍ତା ଦି ପଦ ହେଉ ବୋଲେ କେତେବେଲେ ନା ଅଟକେ ନା ବସେ। ସବୁଦିନ ଏଟା ହେତାଟା। ହଁ। ଯେ ଇହାଦେ ତୁଇ କାଁ କରୁଛୁ ବୋ? ତ ଇଏ, ଆଗକେ କାଣା ହେବା ଯେ? ଦେଖମା। ବେଲେ ତୁଇ ଇହାଦେ କାଁ କରୁଛୁ? ମୋରଟା ଚାଲିଛେ ହେନ୍ତା। ଯା, ଛୁଟି ମାଗିକରି ଆଇଛେ, ଦିନାଦୁ ବୁଲା ଖେଲା ତୁମର ସାଙ୍ଗେ କରବା ଲାଗି। ଛୁଟିରେ ଆଇଛୁ। ହୁଁ, ହୁଁ। କାଁ ମେସେଜ ହେଲା ବୋ? ଆନ ତ, ଆନ ତ, ଦେଖମା, ଆନ ତ। କଂଗ୍ରାଚୁଲେସନ ବୋ। ତୁଇ ଚାକରିରେ ସିଲେକ୍ଟ ହେଇଗଲୁ। ସେ ଇଣ୍ଟରଭ୍ୟୁ ଯେନ୍ ଦେଇଥିଲି, ହେତିଟା କାଁ ବୋ? ହଁ ବୋ। ହେତିଟା। ଯାହା ବି ହଉ, ବହୁତ ଖୁସିର ଖବରଟେ ବୋ। ବୋଲେ ଆଇବେଲଗୁଡ଼ା ପାର୍ଟି ହେବା ଯେ। ଭଗବାନଙ୍କର ଦୟାରୁ ଯାହା ହଉ ମିଲଲା ବୋ ଗୁଟେ। ବେଲଗୁଡ଼ା ଯେ କର୍ମା ବୋ। ଆଇ ପାର୍ଟି ତ ପୁରା ସଲିଡ୍ ପାର୍ଟି। ଚିନ୍ତା କରୁଛୁ। ଧର୍ ବୋ ତ। ବୋଲେ ମୁଇଁ ଯାସି ନ ବୋ। ଆଇ ଦୁରିଆନୁ ଆଇଛେ, ଟିକେ ଟାୟାର୍ଡ ଲାଗୁଛେ। ବୋଲେ କାଲକେ ସକାଲୁ ଫେର୍ ଭେଟ୍ ପଡ଼ମା ନ। ଯା, ମୁଇଁ ବେଲଗୁଡ଼ା ଏନେ ତ ଡାକି ଯିମି, ଭେଟ୍ ପଡ଼ମା ଯେ, ଯା। ହଁ, ହଁ। ବୋଲେ ମୁଇଁ ଯାଉଛେ ନା। ଯା, ବେଲଗୁଡ଼ା ମୁଇଁ ଡାକି ଯିମି ଯେ। ହଁ। ଇଟା ନିର୍ମଲଟା। ଓ ବା ନମସ୍କାର। କାଇଁ ହେଇଥିଲା ବା? ହେତି ହେଇଥିଲି ବୋ। ଆଉ ଧାନ ଚାଷ ସବୁ ଭଲ ହେଇଛେ? ହଁ, ସବୁ ଭଲ, ସବୁ ଭଲ। ଘରେ ସମସ୍ତେ ଭଲ ବା? ହଁ, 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 ହଁ। ଭଲ ଲାଗୁଛି ଗାଁର ପରିବେଶଟା ବୋ। ଭଲ ହେଇଛି। ତୋତେ ଗାଁର ପରିବେଶ କେନ୍ତା ଲାଗୁଛେ ଆର୍ ଟାଉନର ପରିବେଶ ତୋତେ କେନ୍ତା ଲାଗୁଥିଲା ବୋ? ଆରେ ଭାଇ, ଗାଁଟା ଗାଁ, ସହରଟା ସହର। ସତ୍ ହେ ଯେ। ହେଲେ ବି ଗାଁର ପରିବେଶ କି କିଏ ଆର୍ ଭୁଲି ପାରସି? ମୁଇଁ ଟାଉନରେ ରହୁଥିଲି ସିନେ, ଗାଁର ଇ ସବୁ ଜିନିଷ ମତେ ସବୁ ସୋର୍ ଲାଗୁଥିଲା। ସେ କାହିଁ ଗଲା ବୋ? ହେ ସବୁ ଦିନଟା ବୋ, ମୁଇଁ ଯେଭେ ଗାଁକେ ଫିରସି ନାଇଁ କେଁ, କେବେ ଦିନେ ବି ସେଟା ଦେଖା ଦିନକର କଥା କହୁଛୁ ତୁଇ, ହେଟା ସବୁଦିନ, ହେ କେନୁ ପାଏନ୍ କାଟୁଥିବା, କେନୁ ବାନ୍ଧୁଥିବା, ତାର କଥା। ଏ ଭାଇ, ଆମେ ଆମର୍ ରାସ୍ତା ଦେଖୁନୁ। ହଁ। ଆମେ ଆର୍ ସେତା ସାଙ୍ଗେ ସାଙ୍ଗ୍ ବାହାନେ ହଉନୁ। ଆମେ ଦୁଇ ଅକ୍ଷର ପଢିଥିଲା ଯେ ଚାକିରିଟେ ପାଇଲା ଆଦି। ଗୁଟେ ଏରିଆ ଦି ଚାକିରି ପାଇଲା। କାଁ ବଏଲ ବୋ? ହବ ହେ ତମର୍ ଲାଗି କାଣା କରିଛେ ତମେ ନାଇଁ ଜାନି? ହବ ହେ ଆଜି ଖେତେ ଅଛେ, ତମେ ଚାକିରି ପାଇଛ। ହେ ନଥିଲେ ତମେ କାଣା ଚାକିରି ପାଇଥିତ? ହେତାର୍ ଜୀବନକେ ମାଟି କରି କରି ତମକୁ ସେ ଚାକିରି ଦେଇଛେ। ତମର୍ ଲାଗି ହେତାର୍ ଜୀବନକେ ସେ ମାଏଟ୍ କରି କରି ତମର୍ ଜୀବନ ସେ ଉଜଲ କରିଛେ। ଆର୍ ତମେ ତମର୍ ରାସ୍ତା ଦେଖବ ନାଇଁ ବୋ? ତମର୍ ଲାଗି ସେ କାଁ କାଣା ନାଇଁ କରିବ? କାଁ ବଏଲୁ? ହେ ଆମର୍ ଲାଗି କାଣା କରିଛେ ବୋ? ହେ ତମର୍ ଲାଗି କାଁ କରିଛେ? ହବ, ତମର୍ ଯେତେବେଲେ ଇଣ୍ଟରଭ୍ୟୁ ଯେତେବେଲେ ହେଇଥିଲା, ତମର୍ ଲାଗି ପରେ ଜମିନ୍ ଏକଡ଼େ ପରେ ବିକି କରି ପଇସା ଦେଇଥିଲା ବୋ, ତମରଟା ତ ସିଲେକ୍ସନ୍ ହେଇଥିଲା, ତମକୁ କାଣା ଚାକିରି ମିଲୁଥିଲା? ହବ, ହେ ଏକଡ଼େ ଜମିନ୍ ବିକି କରି ପଇସା ଦେଲା ବୋଲିକରି ତମେ ଚାକିରି କରିଛ, ଆର୍ ହେତାର୍ ନାଁରେ କହୁଛ, ନାଇଁ ବୋ? ହେତାର୍ ନାଁରେ ତାର୍ ଗୋଡ଼ ଧରବାର କଥା, ଆର୍ ହେତାର୍ ନାଁରେ ଯାଇକରି କହୁଛ, ନାଇଁ ବୋ? ଆମେ ଅଜାଣତରେ ତାର୍ କେତନି କେତେ ଆମେ କରୁ। ହଁ, ବହୁତ ବଡ଼ ଭୁଲ କରୁଥିଲା ରେ ଭାଇ। ଯୋଉ, ତାହାକେ ଯାଇକରି ଆମେ କ୍ଷମା ମାଗୁ। ଏ ଭାଇ ରାଜେଶ, ଆମେ ଅଜାଣତରେ କେତନି ବଡ଼ ଭୁଲ କରବାର୍ କେ ଯାଇଥିଲୁ, ଆମକୁ ତୁଇ ମାଫ କର। ଆଜ୍ ତୋର୍ ଲାଗି ବୋଲି ଆମେ ଏଡ଼କି ହେଇ। ଆମକୁ ମାଫ କର। ଏ ଭାଇ ମାନେ, ମୁଇଁ କିଛି ନାଇଁ ସେ ବୋ। ଆରେ ତମେ ମାନେ ହସଲେ ମୁଇଁ ହସମି, ଆର୍ ତମର୍ ଖୁସିରେ ମୁଇଁ ଖୁସି। ତମେ ପରେ ମୋର୍ ସାଙ୍ଗ, ଆରେ ମୁଇଁ ପରେ ତମର୍ ସାଙ୍ଗ।